ଦଦା, ଦେଖ ତ ସେ ମେଲଛୁଆ କେନୁ ଥିଲା ଯେ କିଏ ଗୁଟେ ଚୁରେଇ ନେଲା। କାଁ ବୋଲୁ ରେ ଚିଙ୍କିର୍ ପୁଅ ବୁଆ, ଇହାନି ତ ମୁଇଁ ଦେଖିଥିଲି, ଏଡ଼କିଟେ ହେଇଥିଲା ବୁଆ, କେନ୍ ଆଡ଼େ ଗଲା ରେ ସେ? ବେଲେ କେନ୍ତା କର୍ମା ସେ ବୋ? ତୁଇ ଚିନ୍ତା ନି କରେ, ଇନୁ କେନୁ ଚରୁଥିବା ହେଟା, ଆମେ ପୁରା ଛାଡ଼ଖାଇ ମାନମା ରେ ବୁଆ, ଆର୍ 2 ଦିନ କି 3 ଦିନ ଅଛେ ନୂଆଖାଇ ପରେ। କାଣା ହଏ ରେ ମାଇଝି, ଦେଖ ତ ଆମର ସେ ମେଲଛୁଆକେ କିଏ ପୁରା ଚୁରେଇ ନେଇଗଲା, କେନ୍ତା କର୍ମା ରେ, ଛାଡ଼ଖାଇ ଆର୍ 2 ଦିନ କି 3 ଦିନ ଅଛେ। ଏଟା ତୋର୍ ବୁଆ ମଦୁଆକେ ଯୋଗେଇ କରବୁ, କେନ୍ତା ହେବା? ଏଟା ବାପ୍ ନାଇଁ ସେ ପାପ୍ ଆଏ। ବେଲେ କୁକୁଡ଼ା କୁକୁଡ଼ି ପଟେ ଆନମା କେଁ ଦେଖ ଛାଡ଼ଖାଇ ଲାଗି। ମୁଇଁ କୁକୁଡ଼ା ନି ଖାଏଁ। ବେଲେ ତୁଇ କାଣା ଘୁଷୁରା ଘୁଷୁରି ଖାଇବୁ କାଁ କି ବେଙ୍ଗ ଭୁଙ୍ଗା ଖାଇବୁ? ଏ ଦେଖ, ଇନୁ ସେ ମୋର୍ ବୁଆ ରଖିଥିଲା ସେ ମେଲଛୁଆକେ। ଏ ବୁଆରେ କେନ୍ତାକେ ଚୁରେଇଛନ୍ ଯେ ମେଲଛୁଆ ନୁ ମୁତି ପକେଇଛେ। ମୋର୍ ବୁଆକେ ଟିକେ ନୁରୁ ବୋ, ମଦୁଆକେ ଭାଲ୍ କାହା କାହାକେ ଦେଖିଥିବା ଚୁରାଲା ବାଲେ। ମୁଇଁ ନାଇଁ ଦେଖି ବୋ, କିଏ କିଏ ଚୁରେଇ ନେଲେ ଯେ। ତେ ଯାହା ଜନା ଯାଉଛେ, ଇନୁ ନି ଥିବେ, ଇ ରାସ୍ତାରେ ଯାଇଥିବେ। ନି ଜାନେ, କୁକୁରା କୁକୁରି ହେଲେ ପଟେ ଆନବ ଯୋ, କେନ୍ତାକେ ଛାଡ଼ଖାଇ ମାନମା ବୁଆ ସୁଖା ମୁରି। ହଏ ରେ ମାଝି, ସବୁଦିନେ ତ ଖାଉଛୁନ, ଦିନେ ନି ଖାଇଲେ କାଁ ହେବା? ଛାଡ଼ଖାଇ ଦିନେ ନି ଖାଉନ, ଆର ଦିନେ ଖାଏମା, କାଁ ହେବା ବୋ? କିଏ ମାରୁଛେ ଗର୍ରା ବେଲେ କିଏ ମାରୁଛେ ମେଢ଼ି, ହେଲେ ଆମର ଘରେ ସୁଖା ମୁରି। ଗୁଟେ ଜିନିଷ୍ କରୁଛେଁ ବା, ମୁଇଁ ଦେଶୀ କୁକୁଡ଼ା ପଟେ ଆନମି ଯାଉଛେଁ, ଏଡ଼େଟା ଗୁଟେ। ହଁ, ହଁ, ଯା ଆନବୁ ଯା। ଆନବାଟା ଆନମି ଯେ କାଁ କରବୁ, ଏତ୍କି ଟଙ୍କା ନେଇଯିବେ ରେ, ଦେଶୀ କୁକୁଡ଼ା କେତନି କେତେ ଦାମ୍ ବୁଆ, ମତେ ଚିନ୍ତା ଲାଗିଗଲାନ। ତୁଇ କୁକୁଡ଼ା ତୁ ପଇସା ଦେଇନେବ, ନାହେଲେ ବଏଲର୍ ଶିକାର ଆନମି ଜାନବୁ, ତୁଇ ତ ବଏଲର୍ ଖାଉନି ଫେନି ଦେ। ଆନଲ କା ଦେଶୀ କୁକୁଡ଼ା, ମସଲା ମସଲି ରେଡି ହେଲାନ। ଆନବାଟା ଆନି ଯେ କାଁ କରବୁ ରେ, ଇହାନି ନି ଦିଆ ମୁଇଁ, ପହଲା ମଦ ମୁତି ଟିକେ ଆନ ରେ ବୁଆ, ଆଜି ପରେ ରେ ଛାଡ଼ଖାଇ ମାନମା, ମଦ ପାଏନ୍ ଟିକେ ନି ହେଲେ ମଜା ଅଛେ। କେନ୍ତା ଦେଶୀ କୁକୁଡ଼ା ଆନିଛେ ଯେ ଦେଖମା। ଦେଶୀ କୁକୁଡ଼ା ବୋଲୁଛୁ କାଁ ରେ? ଦେଶୀର ବୁଆ ଆନିଛେଁ ଦେଖ, ଦେଶୀ କୁଆ ଆନିଛେଁ ମୁଇଁ ଆଜି ଦେଖ, ଇଟାକେ ମସ୍ତ ଫ୍ରାଏ କରବୁ ଯା। ଇଟାକେ ପୁରା ଭଲସେ ଭାଜି ଭୁଜା କରି ଆନବୁ ଯା, ମୁଇଁ ମଦ ଟିକେ ପିଇମି, ପୁରା ମସ୍ତ ମଜା ଆସିଯିବା। ବୁଆ କୁଆ ଶିକାର ବହୁତ ଦିନ ନି ଖାଇଥାଏ ରେ। ବେଲେ ଏଇଥର ଛାଡ଼ଖାଇରେ ସୁଖା ମୁରି ଆର୍ ତାର୍ ସଙ୍ଗେ କୁଆ ଶିକାର ଫିରି।